କେନ୍ତି ଲାଗୁଛେ କୁହନ୍? ଆରେ ଅଛେ, ଚାଲନ୍, ଚାଲନ୍, ଆର୍ ବି ଦେଖେଇବି ମୁଇଁ କାଣା କାଣା ଆଇଛେ ବୋଲିକରି ସବୁ ଯାକ। ଆର୍ ସବୁ ଦେଶୀ ଆଇଟମ୍ ମାନେ, ହାତ ତିଆରି ଏକା ଆଇଟମ୍ ମାନେ ସବୁ ଯାକ ଆଇଛେ, ଖଡୁ ଆଇଛେ, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଆଇଛେ। ଓହୋ, ତ ଆପଣମାନେ ଭାବୁଛନ୍ କି ଇଟା ଲାଇଟ୍ ଯେନ୍ ସଜା ହେଇଛେ, କାଣା ଗୁଟେ ଆଇଥିବା ବୋଲିକରି, ଠିକ୍ ଭାବୁଛନ୍। ଚାଲନ୍ ଟିକେ ଯିମା ଆମେ, ଆଗୁ ଟିକେ ଲାଇଟ୍ ସଜାଇବାଟା ଦେଖି ଦିଅନ୍, କେନ୍ ହିସାବରେ ବହୁତ ବଢ଼ିଆ ସେ ସଜା ହେଇଛେ ପୁରା। ମକେ ତ ଭଲ୍ ଲାଗଲା ଭାଇ, ଆପଣମାନକେ କେନ୍ତି ଲାଗୁଛେ ଯେ କହେବେ, ଆର୍ ଜଲ୍ଦି ଜଲ୍ଦି ପଲେଇ ଆସନ୍, ଇ ରାଜ୍ୟ ହସ୍ତତନ୍ତ୍ର ମେଳାକେ ପଲେଇ ଆସନ୍, କୋରାପୁଟରେ ଏକା ହଉଛେ। ଚାଲନ୍ ଟିକେ ଆମେ ଭିତରେ ପଶି ଦେଖମା କାଣା ଅଛେ ବୋଲିକରି। ଷ୍ଟେଟ୍ ହ୍ୟାଣ୍ଡଲୁମ୍ଟା ନା ଇଟା, ତ କାଣା କାଣା ଅଛେ ଦେଖଉଛେନ୍ ମୁଇଁ। ଇଟା ହେଲା ଟ୍ରାଇବାଲ୍ ଏରିଆର ଜୁଏଲର୍ସଟା ଇଟା। ମାନେ ଟ୍ରାଇବାଲ୍ ମାନେ ଯେନ୍ଟା ମାନେ ପିନ୍ଧୁଥିଲେ ଆଗ ଜୁଏଲର୍ସ। ଦେଖିଦିଅନ୍ କେନ୍ତି ଆଦିବାସୀ ଆଗ କେନ୍ତି ବୋଇଲେ କାନେ, ନାକରେ ସବୁ ଜାଗାରେ ଟିକେ ପିନ୍ଧା ପୁନ୍ଧି କରୁଥିଲେ ପୁରା। ବହୁତ ବଢ଼ିଆ ଥିଲା ତାଙ୍କର ମଙ୍ଗଳସୂତ୍ର, ତାଙ୍କର ମାଲି ମାନେ। ଆଉ ଇଟା କାଣା କି ଗୁଟେ ଗୁଟେ ଧରିଥିବେ ସବୁ ଯାକ, ହାତ ତିଆରି ଏକା, ହାତରେ ଏକା ତିଆରି କରୁଥିଲେ। ଆଉ ଦେଖନ୍ ତାବିଜ ମାନେ ପିନ୍ଧୁଥିଲେ, ଖଡୁ ମାନେ ବି ପିନ୍ଧୁଥିଲେ ଯେନ୍ଟା ନେସେ କି, ଆଉ ଚୁଡ଼ି ମାନେ ବି ପିନ୍ଧୁଥିଲେ। ବହୁତ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବି ଅଛେ, ମକେ ତ ଭଲ୍ ଲାଗୁଛେ। ଆଉ ଘୁଙ୍ଗୁରି ମାନେ ବି, ଘୁଙ୍ଗୁରୁ ବି ସମସ୍ତଙ୍କେ ଗୋଡ଼େ ଗୋଡ଼େ ଗୁଟେ ଗୁଟେ ଥିଲା ଆଘ। ଆଉ ଖଡୁ ଦେଖି ଦିଅନ୍ କେନ୍ତି କେନ୍ତି ମୋଟା ମୋଟାଟା ଅଛେ ପୁରା, ରୂପାରଟା ଇଟା। ଆଉ କାଣା କାଣା ଦେଖେଇବି, ଦେଖବେ କି? ଚାଲୁନ୍, ଚାଲୁନ୍, ଦେଖନ୍। ଘୁଙ୍ଗୁରୁ ଦେଖି ଦିଅନ୍, ଆର୍ ବାକିଟା ସବୁ ଯାକ ମାଲି ମାନେ ବି ଦେଖି ଦିଅନ୍, ଆଉ ରୂପାର ପାଉଜୁଲ ବି ଦେଖି ଦିଅନ୍। ବହୁତ ବଢ଼ିଆ ବଢ଼ିଆଟା ମାନେ ବି ଅଛେ। ଆଉ କାଣା କାଣା ଅଛେ ତ ମୁଇଁ ବି ତ ନାଁ ବି ନାଇଁ ଜାନେ, ଫିର୍ ବି ଆପଣମାନକେ ସବୁ ଯାକ ଦେଖି ଦଉଛେଁ, ଆପଣମାନେ ଦେଖି ଦିଅନ୍ ଆଉ ଭାବି ଦିଅନ୍ କାଣା କାଣା ହେଇଥିବା ବୋଲିକରି। ଆର୍ ନୂଆ ନୂଆ ଜିନିଷ୍ ମାନେ ଦେଖବାର୍ ଲାଗି ଏକା ବହୁତ ଭଲ୍ ଲାଗ୍ସି ନା। ତ ଆପଣମାନେ ବି ଦେଖି ଦିଅନ୍। ଆଉ କାଣା କି ଆକ୍ଚୁଆଲି ନାଇଁ କି ହ୍ୟାଣ୍ଡଲୁମ୍ ସବୁବେଲେ ଆପଣମାନେ ଜାଣିଥିବେ ଯେ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ସାର୍ଟ, ଡ୍ରେସ୍ ସବୁ ଯାକ ଆଇଥିବା ବୋଲିକରି। ତ ବହୁତ ଜିନିଷ୍ ମାନେ ଆଇଛେ ଆକ୍ଚୁଆଲି, ସମ୍ବଲପୁରୀ ଶାଢ଼ୀ ସବୁ ଯାକ ଆଇଛେ। ଆଉ ଗୋଟେ ଦୁଇଟା ନାଇଁ କି ବୋଇଲେ ମାଟି ଆଇଟମ୍, ତାପଛେ ଯେନ୍ଟା କି କାନର ନାକରଟା, ଏଇଟା ମାନେ ସବୁ ଯାକ ଆଇଛେ। ତ ମାଟି ଆଇଟମ୍ ଦେଖ, ହାତୀ, ଘୋଡ଼ା, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବିକୁଛନ୍। ଆର୍ ମାଟି ହାଣ୍ଡି, ମାଟି ହାଣ୍ଡି ବୋଲେ କେନ୍ଟା ଏଇଟା ଦେଖ, ମୁଇଁ ଯେନ୍ ଯେନ୍ଟା କି ମାଟି ହାଣ୍ଡି ମଟନ୍, ମାଟି ହାଣ୍ଡି ଗୋଡ଼, ଇ ସବୁ ଜିନିଷ୍ ବନେଇଛି ନାଇଁ କି, ଏନ୍ତି ନୁ ଏକା ନେଇକରି ସବୁ ଯାକ ବନେଇସି, ଏନ୍ତି ସବୁ ଯାକ ଆଇସନ୍, ଗୋଟେ ଗୋଟେ ନେଇଯାଏସି। ଆର୍ ଶାଢ଼ୀ, ଶାଢ଼ୀ ତ ଭାଇ ବହୁତ ବଢ଼ିଆ ବଢ଼ିଆଟା ଅଛେ, ଆଉ ବହୁତ ଭଲ୍ ବି ଲାଗଲା। କାଏଁଯେ କି ଜଣେ ଲୋକ୍ ଆଇଲି ଭାଇ, ଆରୁ ଦୁଇ ବୋଲେ ଫ୍ୟାମିଲି ସାଙ୍ଗେ ଆଇବ ବୋଲେ ଇନେ ପୁରା ଡାଇରେକ୍ଟ ସବୁ ଯାକ ଧରି କରି ଯଉଁ ବୋଲେ କହେବେ, ଏତେ ଏତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ବି ଅଛେ ଯେ, ଆଉ ବହୁତ ଭଲ୍ ବି ଲାଗୁଛେ ଶାଢ଼ୀ ଆଇଟମ୍ ମାନେ ବି। ଆଉ ସବୁ ଆଇଛନ୍, ଲେଡ଼ିଜ୍ ମାନେ ବି ଆଇଛନ୍। ଆଉ ମୁଁ ତ କାହାକେ ନାଇଁ ଆନି ଆକ୍ଚୁଆଲି, ଜୟଶ୍ରୀକେ ବି ନାଇଁ ଆନି, ଜଣେ ଲୋକ୍ ଏକା ଟିକେ ବୁଲି ବୁଲା ଆଇଲି ଇ ପାଖେ ଦେଖବାର୍ ଲାଗି ଯେ କାଣା କାଣା ଆଇଛେ ବୋଲିକରି। ଫାର୍ଷ୍ଟ କାଣା କାଣା ଆଇଛେ ଦେଖି ଆଇବ, ତାପରେ ଯାଇକରି ଆନବ। ତ ଆମେ ଟିକେ ଦେଖି ଦେଖମା ଆଗ ଟିକେ ଆଉ ଥରେ ଯେ କେନ୍ କେନ୍ ଆଇଟମ୍ ମାନେ ଅଛେ ବୋଲିକରି। କାନର୍ ନାକରଟା ସବୁ ଯାକ ଲେଡ଼ିଜ୍ ମାନେ ବି କିଣୁଛନ୍, ସେମାନେ ବି ଭଲ୍ ଲାଗୁଛେ ନା, ଆଘ କାଲର୍ ଦୁନିଆକେ ସବୁ ଯାକ ଏବେ ପସନ୍ଦ କରୁଛନ୍। ଯେନ୍ଟା କି ଦେଖନ୍, ଇଟା ଯାକ ମଙ୍ଗଳସୂତ୍ର ମାନେ ଥିଲା, ମାଲି ମାନେ ବି ଥିଲା। ଆଉ କାଣା କାଣା ଅଛି କି? ଚାଲନ୍, ଚାଲନ୍, ଦେଖୁଛେ ମୁଇଁ। ଇଟା ହେଲା ଫଟୋ। ଇ ଟାଇପ୍ର ଦେଖନ୍, ସେମାନେ ପିନ୍ଧୁଥିଲେ, ତଣ୍ଟିରେ ଗୋଟେ ବି ପିନ୍ଧୁଥିଲେ, କାନେ, ନାକେ, ମୁଡ଼ରେ ବି ବାନ୍ଧୁଥିଲେ। ଆଉ ସବୁ ଯାକ ନେଇସିକି ମାଲି ମାନେ ବି ଉଲେଇଛନ୍ ସେ ହିସାବରେ ବିକ୍ରି କରବା ଲାଗି। ତାଙ୍କର ମଙ୍ଗଳସୂତ୍ର ଏଇଟା। ତ ଛୁଆମାନକେ ବି ପିନ୍ଧଉଥିଲେ ଏଇଟା, ବଡ଼ ବଡ଼ ଲୋକମାନେ ବି ମୁଇଁ ଦେଖିଛେ ବି, କାଏଁଯେ କି ଆଗ କାଲର୍ ବି ପୁରା କୋରାପୁଟ, ମାଲକାନଗିରି, ଏଇଟା କାଏଁଯେ କି ମାଲକାନଗିରି ଏରିଆ ରହିଛେ ନା, ତ ସେଥିର୍ଲାଗି ଖଏରପଦରରୁ, ତ ସେ ଏରିଆରେ ବହୁତ ଟ୍ରାଇବାଲ୍ ଏରିଆଟା ସେଟା, ତ ସମସ୍ତେ ବି ଆସୁଥିଲେ ଆରୁ ପିନ୍ଧା ପୁନ୍ଧି ବି କରୁଥିଲେ। ସେଟା ବି ଏବେ ବି ଚାଲିଛେ, ସବୁ ଯାକ ପିନ୍ଧା ପୁନ୍ଧି ବି କରୁଛନ୍। ଆର୍ ଇନେ ନେଇସି କି କାର୍ପେଟ ମାନେ ବି ଆଇଛେ। କାର୍ପେଟ ବୋଇଲେ ଥଣ୍ଡା ଦିନ ଆଉଛେ ନା, ତ ସେଥିର୍ଲାଗି ଥଣ୍ଡା ଦିନର ଲାଗି ସବୁ ଯାକ କାର୍ପେଟ ମାନେ, ଇନେ ଟିକେ ବହୁତ ଥଣ୍ଡା ହେସି ନା, ଯେନ୍ଟା କି ପାଦ୍ ବି ନାଇଁ ମାରି ପାର ଗୋଡ଼ରେ, ଏତ୍କି ଟାଇଲ୍ସ ପଡ଼ଲା ଜାଗା ବହୁତ ଥଣ୍ଡା ଲାଗ୍ସି। ତ ସବୁ ଲୋକ୍ କାର୍ପେଟ ନେ ପକାବେ ଯେନ୍ତି ଯେ ପାଦ୍ ଚଲା ଚୁଲି କରବା ଲାଗି ରୁମ୍ରେ ଏକା। ତ ବିକ୍ରି ବି ହଉଛେ, ବହୁତ ଲୋକ୍ ବି କିଣୁଛନ୍ ବି ଇନେ। ଆଉ ଶାଢ଼ୀ ଆଇଟମ୍ ମାତର୍ ବହୁତ ଗୁଡ଼ା ଅଛେ ଶାଢ଼ୀ ଆଇଟମ୍ଟା। ଆଉ ଖାଏବା ଲାଗି ଯାହାକେ ଟିକେ ଭୋକ୍ ଭୁକା ଲାଗୁଛେ ବୋଇଲେ ଖାନା ଗୋଟେ କର୍ନ ଏକା ବିକୁଛନ୍, ମୋମୋସ୍ କର୍ନ ବିକୁଛନ୍, ଗୋଟେ ଏକା ଦୁକାନ ଅଛେ ଦେଖିଲି ଇନେ। ଆଉ କାଣା କାଣା ଅଛେ ବି ଆପଣମାନକେ ଦେଖଉଛେ ମୁଇଁ। ଶାଢ଼ୀ ତ ଭାଇ ଯେନ୍ ଆଡ଼େ ବି ଦେଖିବି ବୋଇଲେ ଶାଢ଼ୀ ଦୁକାନ ଏକା ଅଛେ। ଇଆଡ଼େ ଦେଖିଲେ ବି ଶାଢ଼ୀ ଦୁକାନ, ସିଆଡ଼େ ଦେଖିଲେ ବି ଶାଢ଼ୀ ଦୁକାନ। ଆଉ କାଣା କାଣା ଅଛେ ଦେଖେବି କେଁ? ଚାଲନ୍, ଚାଲନ୍, ମୁଇଁ ଡାଇରେକ୍ଟ ମସିନ୍ ଦେଖଉଛେଁ, ଶାଢ଼ୀ ବନେଇବା ମସିନ୍ଟା ଏଇଟା। ଶାଢ଼ୀ ବୁଣା ଯାଉଛେ ଏଇଟା, ଶାଢ଼ୀ ବୁନବା ମସିନ୍ଟା ଏଇଟା। ଦେଖନ୍ କେନ୍ ହିସାବରେ ବୋଇଲେ ହାତରେ ଏକା, ହାତ ତିଆରିରେ ଏକା ହେସି, ସୂତା ମାନେ ସବୁ ଯାକ ଲଗେସନ୍, ଆରୁ କେନ୍ ହିସାବରେ ବନେସନ୍ ଦେଖନ୍। ମୁଇଁ ଆଗରୁ ବି ଦେଖିଛେଁ, କାଏଁଯେ କି ଆମର୍ ଜେଲ୍ରେ ବି ଜିନିଷଟା ସବୁ ଯାକ କରାଯାଉଛେ, ହିସାବରେ ବୁଣୁଛନ୍ ସେମାନେ, ସବୁ ଯାକ ଜେଲ୍ରେ ବି ତିଆରି ହଉଛେ। ତ ଇ ମସିନ୍ଟା ବି ଅଛେ ସେନେ। ଯେତ୍କି ବି ଗାମଛା, କପଡ଼ା ଏଇଟା ମାନେ ବିକସନ୍, ସବୁ ଯାକ ହ୍ୟାଣ୍ଡମେଡ଼ଟା ସେଟା ଜେଲ୍ରେ ଇ ହିସାବରେ ମସିନ୍ ଅଛେ, ତିଆରି କରୁଛନ୍ ସେମାନେ ବି। ତ ଆପଣମାନେ ବି ଟିକେ ଦେଖିଦିଅନ୍। ଆଉ ଇ କପଡ଼ା ଯେତ୍କି ନେଇ ଦେଖୁଛନ୍ କି ସମ୍ବଲପୁରୀ, ଇ ଟାଇପ୍ର ମସିନ୍ରେ ଏକା ସବୁ ଯାକ ବନା ହେଇଛେ ବି। ଆଉ ବହୁତ ଭଲ୍ ବି ଲାଗୁଛେ। ଆଉ ସମସ୍ତେ ବି କିନି ଯାଉଛନ୍, ଏନ୍ଜୟ କରୁଛନ୍, ଟିକେ ଟିକେ ବୁଲାବୁଲି କରୁଛନ୍। ବାକି ଦୁକାନ ବାଲେ ମାନେ ଟିକେ ନିରାଶ ଅଛନ୍, କାଏଁଯେ କି ଗ୍ରାହକ ନେଇନା, କିଣବାର୍ ଲାଗି ଲୋକ୍ ନେଇନା ବୋଲି କରି। ଭାଇ, ଆର୍ ରେଟ୍ ବି ଅଛେ, ବହୁତ ରେଟ୍ ବି ଅଛେ। 20,000, 25,000, 30,000, 40,000 ଟଙ୍କିଆ ଶାଢ଼ୀ ମାନେ ବି ଅଛେ। ଯାହାକେ ଯେନ୍ ଯେନ୍ଟା ପସନ୍ଦ ଲାଗୁଛନ୍, ସେମାନେ ବି କିଣୁଛନ୍ ବି। ଆଉ ମୁଇଁ କାଣା କି ଟିକେ ବୁଲାବୁଲି କରସି ଟା ଆଘ। ତାପଛେ ଯାଇକରି କାଣା ଗୁଟେ ଭଲ୍ ଲାଗଲା ବୋଲେ କିଣବି। ଏତ୍କି ଦାମକିଆଟା ତ ନାଇଁ କିଣିପାରେ, ଟିକେ ଶସ୍ତାଟା କିଣବି। କାଣା ଶସ୍ତା ବୋଲେ ବେଡସିଟ୍ ଟିକେ, ବେଡସିଟ୍, ଗ୍ରାଉଣ୍ଡ ସିଟ୍, ଆରୁ ତକିଆ ଖୋଲ, ଇଟା ମାନେ ଏକା ଯାହା ବି ଅଛେ ଟିକେ ଟିକେ ଦେଖା ଦୁଖି କର୍ମା, ତାପଛେ କିଣମା। ଆର୍ ଟିକେ ସ୍କାର୍ଫ ଫାର୍ଫ ଟିକେ ଥଣ୍ଡା ଲାଗି ମୁଡ଼େ ମୁଡ଼ା ବାନ୍ଧବା ଲାଗି ଟିକେ କିଣାକୁଣି କର୍ମା। ତ ବେଡସିଟ୍ ମାନେ ଟିକେ ଆଗ ଟିକେ ଦେଖିଦେମା, କେନ୍ଟା ଯଦି ଭଲ୍ ଲାଗଲା ବୋଲେ ବେଡସିଟ୍ ଟିକେ ଧର୍ମା। ମୁଇଁ ଟିକେ କାଣା କି କିଣାକୁଣି କରବାଟା ଇଟା ମାନକେ ଟିକେ ପସନ୍ଦ କରସି। ଘର୍ ଟିକେ ସଜାବା ଲାଗି ମକେ ବେଶୀ ପସନ୍ଦ ଲାଗ୍ସି। କାହାକେ କେନ୍ତି ଲାଗ୍ସି ଯେ ନାଇଁ କହିପାରେ। ତ ସେଥିର୍ଲାଗି ଆଗ ଟିକେ ଦେଖିଦେଲି ଯେ ଏଇଟା ଗୋଟେ ବ୍ଲାଙ୍କେଟ୍ ଗୋଟେ ଅଛେ, ବ୍ଲାଙ୍କେଟ୍ ଅଛେ। ତ ଦେଖମା କେନ୍ କେନ୍ କଲର୍ ମାନେ ଅଛେ। ଚାଲନ୍ ଚାଲନ୍, ପରେ ନେମା, ଆଗ ଟିକେ ଦେଖିଦେମା ଏଟା। ଏଇଟା ଫଟୋ ମାନେ ବି ଆଇଛେ। ଆଉ ଏଇଟା ଗୋଟେ ଜୟପୁରରୁ ଆଇଛନ୍ ଭାଇଟା, ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବି ଆଣିଛନ୍। କାଣା କାଣା ଆଣିଛନ୍ ଯେ ଟିକେ ଦେଖମା, ପଚାରମା ଯେ କାଣା କାଣା ରେଟ୍ ଅଛେ ଆର୍ କେତେ ରେଟ୍ ଅଛେ ବୋଲିକରି। ଏଗୁଡ଼ା ସେ 330, ତା ଉପରେ ଡିସକାଉଣ୍ଟ 10%। ଏଟା କେତେ ଏଇଟା? 330 ଟଙ୍କା। 330। ହଁ। ତା ଉପରେ 10% ଡିସକାଉଣ୍ଟ। ହଁ। GST। ଭଲ ଅଛି। ଓଦା ଫୋଦା ହେଲେ ମାତ୍ର ନଷ୍ଟ ହେଇଯିବ ନାଇଁ କି? ଚାଲନ୍ ଯିମା ଟିକେ ଆର୍ ଟିକେ ଆମେ ଲେଡ଼ିସ୍ ଆଇଟମ୍ ଦେଖି ଦେଖି। ଲେଡ଼ିସ୍ ଆଇଟମ୍ ବେଲେ କାନର୍ ନାକରଟା ଆଇଛନ୍, ସବୁ ଯାକ ଲେଡ଼ିସ୍ ମାନେ ଟିକେ ପସନ୍ଦ କରସନ୍ ଏଇ ଜିନିଷଟା ମାନକେ ଟିକେ। ଆଉ ତ ମାଲି ମାନେ ବି ବହୁତ ବଢ଼ିଆ ବଢ଼ିଆଟା ଆଇଛେ ବୋଲେ କାଣା କହୁଛନ୍, ବାଲ୍ରେ ବାନ୍ଧବାଟା। ଆଉ ଚୁଡ଼ି, ଚୁଡ଼ି ତ ମକେ ତ ବହୁତ ବଢ଼ିଆ ଲାଗୁଛେ ଭାଇ, ଦେଖିଦିଅନ୍। ଚୁଡ଼ି କେନ୍ କେନ୍ ଆଇଟମ୍ ମାନେ ଅଛେ ବୋଲି କରି। ଚୁଡ଼ି ଟିକେ ମୋଟା ମୋଟାଟା ଅଛେ, ଆଉ ମଙ୍ଗଳସୂତ୍ର ମାନେ ବି ଅଛେ, ବହୁତ ବଢ଼ିଆ ବଢ଼ିଆ ଦିଶୁଛେ ବି। ଆଉ କାନରଟା ମାନେ ବି ବହୁତ ଭଲ୍ ଭଲ୍ଟା ବି ଅଛନ୍। ଆଉ କାଣା କାଣା ଅଛେ ଦେଖୁନ୍, ଚାଲନ୍, ଚାଲନ୍, ଚାଲନ୍। ଇଟା ହେଲା ଚୁଡ଼ି, ମଙ୍ଗଳସୂତ୍ର, ଆଉ ଚୁଡ଼ି ବି ବହୁତ ଭଲଟା ଅଛେ। ଚୁଡ଼ି ମାନେ ବି ଭଲ୍, ବହୁତ ଭଲ୍ ଭଲଟା ଅଛେ। ଚାଲନ୍, ତ ଆମେ ଟିକେ ଆଗ ଗ୍ରାଉଣ୍ଡ ସିଟ୍ଟା ନେଇଯିମା ଟିକେ ଆଗ। ଗ୍ରାଉଣ୍ଡ ସିଟ୍ ବୋଲେ ବେଡସିଟ୍, ବେଡସିଟ୍, କମ୍ବଲ, ଆଉ ଗୁଟେ ବ୍ଲାଙ୍କେଟ୍। ବ୍ଲାଙ୍କେଟ୍ଟା ନେଇଯିମା, ପଚରାମା ଭାଇ କାଣା ଅଛେ ରେଟ୍ ଇଟା ଆଉ କେନ୍ତି ଅଛେ ବୋଲି କରି। पिंक कलर का तो है यार, अच्छा वाला कोई कौन सा कलर वाला दिखाओ, दिखाओ तो थोड़ा। हाँ, ये वाला दिखाओ, और दिखाओ, दिखाओ थोड़ा। ये तो देखो। कंफर्टर में ज्यादा कलर नहीं आते, पाँच छह कलर ही आते हैं। हाँ, ऐसा क्या? ଆର୍ କାଁ ଯେ କି ମକେ ବି ନେବାର୍ ଇଚ୍ଛା ଅଛେ ନା, କାଁ ଯେ କି କଲର୍ଟା ବହୁତ ଭଲ୍ ଲାଗୁଛେ ନା, ଆର୍ ବହୁତ ବଡ଼ଟା ବି ଏଇଟା। 8 ବାଇ 8ର, ତ ସେଥିଲାଗି ବୋଧେ 8 ବାଇ 8ର କିଙ୍ଗ ସାଇଜ୍, କିଙ୍ଗ ସାଇଜ୍ ଯାହା ବି ହଉ, ଯେଡ଼କିଟା ବି ହଉ, ସେଟା ଏକା ନେଇଯିମା ଏଇନେ ଭାବୁଛେ ମୁଇଁ। ये कलर नहीं है क्या? ये कलर मतलब दो साइड सेम ही कलर है ना, ये वाला? हाँ? ये अच्छा रहेगा उससे, वो तो दोनों तरफ एक ही कलर है। हाँ, हाँ। तो ये वाला? स्काई ब्लू है, एक तरफ से पिस्ता ग्रीन है। ओ, ये भी थोड़ा देख, हाँ, हाँ, हाँ। और सेम कलर ही है ना? हाँ, सेम ही है। ठीक है। ठीक, ठीक, ठीक है, ठीक है। ମକେ ବି ମିଲିଗଲା ଭଲ୍ ରେଟ୍ରେ, ମୁଇଁ ବି ପ୍ୟାକ୍ କରିଦେଲି। ଚାଲନ୍, ଏବେ ଆର୍ କାଣା କାଣା ଅଛେ ସେଟା ମାନେ ବି ଟିକେ ଦେଖି ଦେଖମା। ବିଲ୍ ବି କାଟି କରି ଦଉଛନ୍ ଭାଇ, 1000 ଟଙ୍କା ମକେ ପଡ଼ଲା। କାଁଜେ କି 1200 1500 ଟଙ୍କା କହୁଥିଲେ, 1000 ଟଙ୍କାରେ ଦେଲେ 20% ଡିସକାଉଣ୍ଟ କରି କରି। ଆଉ କାଣା, ମକେ ଟିକେ ଆଚାର ଟିକେ ମୁଇଁ କାଣା କି ମକେ ଟିକେ ବହୁତ ଭଲ୍ ଲାଗ୍ସି। ତ ଅଲଗା ଅଲଗା ଆଚାର ମାନେ ତ ଦେଖି ଦେଖମା ଆମେ କେନ୍ କେନ୍ ଟାଇପ୍ର ଆଚାର। ଆଚାର ନା ଶୁଣିଦେଲେ ନି କି ପାଟିରୁ ପୁରା ଲାଲ୍ ବାହାରି ଯାଇସି ଭାଇ। ତ ଦେଖି ଦେଖମା ଟିକେ ଆଚାର। ଏଟା ହେଲା ବ୍ରହ୍ମପୁରର ପ୍ରସିଦ୍ଧ ଆଚାର, ତ ସମସ୍ତେ ତ ଇଆଡ଼େ ଯାଇସି ଏକା ସବୁ ଯାକ। ଏଟା ଗୋଟେ ଲସୁଣ ଆଚାରଟା, ଆଉ ଲସୁଣ ଆଚାର ଆକ୍ଚୁଆଲି ଦୁଇ ତିନିଟା ଅଛି। ଏଟା ଗୋଟେ ମିର୍ଚା ଆଚାର ବଡ଼ଟା, ଗୋଟେ ଆମ୍ ଆଚାର ବି ଅଛି। ତ ଆକ୍ଚୁଆଲି ଯାହା ବି ତ ନେବାର ଅଛି ନା, ଟିକେ ଆଇଛୁଁ ବୋଲେ ତ ଆଚାର ବି ଟିକେ ନେମୁ, ଖାଇବାର ଅଛି ନା। ତ ଆର୍ କାଣା କାଣା ବି ଅଛେ ଆଇଟମ୍ ମାନେ ବି ଟିକେ ଦେଖି ଦେଖମା, କେନ୍ କେନ୍ ଆଇଟମ୍ ମାନେ ବି ଅଛି ଯେ। ଲସୁଣଟା, ଏ ମିର୍ଚାଟା ଏଇଟା 70 ପାକୁ। ଲସୁଣ ବି କି? ରସୁଣ ବି। 70 ପା କି? ଏଇଟା କଣ ଲଙ୍କାଟା? ସେ ଲଙ୍କା। ସେଟା କେତେ? ପା 60। ପା 60। ଆଚାରର ଟେଷ୍ଟ ଦେଖନ୍, ଭଉଣୀମାନେ କରୁଛନ୍, କେନ୍ତି ଲାଗୁଛେ ଯେ। ଓ, ଦେଖୁଛନ୍ ତ, ଆଚାରର ଗୁଟେ ଯାହା ବି ଗୁଟେ ଟେଷ୍ଟ ରହିସି ନା, ସେଥିର୍ ଲାଗି ତ ଆମକେ ବି ନେବାର ଅଛି ନା। ତ ଚାଲନ୍, ଟିକେ ମୁନଗା ଆଚାର ଟିକେ ମୁଇଁ ମାଗି ପକେଇଲି। ଆକ୍ଚୁଆଲି ମୁନଗା ଆଚାର ଆଉ ଗୋଟେ ଅଦା ଆଚାର। ଅଦା ବି ଟିକେ ମକେ ଭଲ୍ ଲାଗ୍ସି, ଦୁଇଟା ଆଚାର। ଆର୍ ବଡ଼ି ମାନେ ବି ଟିକେ ନେଲି, ବଡ଼ି ମାନେ କେନ୍ତି ଲାଗୁଛେ ଇ ବଡ଼ି। ତ ଦେଖି ଦେଖମା ବଡ଼ି ମାନେ ବି କେନ୍ତି ଭଲ୍ ଭଲ୍ ଆଇଟମ୍ ମାନେ ବି ଅଛନ୍। ଦେଖନ୍ ବଡ଼ି ଆଇଟମ୍ ବି। ତ ଇ ବଡ଼ି ଆଇଟମ୍ ବି ଟିକେ ନେବି ଘରେ ରାନ୍ଧି କରି ଖାଇବା ଲାଗି। କାଁଜେ କି ଆସନ୍ ତ ସେମାନେ ବି ଆଇଛନ୍, ତ ତାଙ୍କର ବି ଟିକେ ବିକ୍ରି ବି ହଉ ନା, ତ ସେଥିର୍ ଲାଗି ଟିକେ ଧରିଦେମା। ଯାହା ବି ହଉ ଘରେ ଖାନା ପିନା ତ କର୍ମା, ଆମେ ତ ଖାଇବା ଲାଗି ଏକା ନଉଛୁ ନା। ଯାହା ବି ମୋର୍ ସାମାନ ଟିକେ ଟିକେ ଧରିଦେଲି, ଆଉ ମୁଇଁ ପଳେଇ ଆସୁଛେ ଏଇଟା। ଆଉ ଆସଲା ବେଲକେ ନେଇକି ଦେଖୁଛେ ଯେ ସେମାନେ କେନ୍ତି ଅଛନ୍ ଦେଖନ୍। ଲେଡିଜ୍ ମାନେ ବି ବହୁତ ପୁରା ଖୁସିରେ ଅଛନ୍। ସେମାନେ ବି ଫଟୋ ବି ସେମାନେ ବି କାଢ଼ି ହଉଛନ୍। କାଏଁଯେ କି କିଣାକୁଣି କଲେ ନା ସବୁ ଯାକ ସାମାନ ମାନେ, ସବୁ ଲୋକ୍ କିଣୁଛନ୍, ବହୁତ ଆଇଟମ୍ ମାନେ ବି ବିକ୍ରି ହେଇ ସାରଲା ନା। ଆଉ ସେ ମୁଇଁ ଘରକେ ଆସଲା ପରେ ମୋର୍ କମଳରେ ଦେଖନ୍, ଯେନ୍ଟା କି କିଣି ଆଣିଥିଲି, ଶ୍ରୀନୁ ଆଗ ଉଡୁଛେ, ବାପା ମୁଇଁ ଆଗ ଉଡବି ବୋଲିକରି। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ।